ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ଗୁରୁ ସାକ୍ଷାତ ପରଂ ବ୍ରହ୍ମ ହେ, ତସ୍ମୈ ଶ୍ରୀ ଗୁରୁବେ ନମୋ ନମଃ। ଓଁ ଗଣେ ନାରାୟଣେ ରୁଦ୍ରେ ଅମ୍ବିକେ ଭାସ୍କରେ ତଥା, ଭିନ୍ନ ଭିନ୍ନ ନ କର୍ତ୍ତવ્ୟଂ ହେ, ପଞ୍ଚୁଦେବ ନମୋସ୍ତୁତେ। ଓଁ କାଳୀ କାଳୀ ମହାକାଳୀ କାଳିକୀ ପାପ ହାରିଣୀ। ମୋକ୍ଷ ପ୍ରଦାୟିନୀ ମା ଗୋ କାଳୀ କାଳୀ ନମୋସ୍ତୁତେ। ଇମା ତାରି ନାରୀ ନାରୀ ହେ ତାରି ନାନା। ତାରି ନାରୀ ନାରୀ ତାରି ନାନା, ହେ ତାରି ନାନା, ହେ ତାରି ନାନା। ତାରି ନାରୀ ନାରୀ ତାରି ନାନା। ତାରି ନାରୀ ନାରୀ ତାରି ନାନା। ତାରି ନାରୀ ନାରୀ ହେ ତାରି ନାନା। ତାରି ନାରୀ ନାରୀ। ତାରି ନାରୀ ନାରୀ ହେ ତାରି ନାରୀ ନା, ତାରି ନାନା, ତାରି ନାନା ଗୋ। ହରି ହେ ନୀଳ ଚକ୍ରେ ଉଡ଼େ ବାନା ନନ୍ଦର କାହ୍ନା। ଆଗୋ ତାରି ନାରୀ ନାରୀ ହେ ତାରି ନାରୀ ନା। ଇମା ହେ ତାରି ନାରୀ ନା, ତାରି ନାରୀ ନାନା। ତାରି ନାନା। ହରି ହେ ନୀଳ ଚକ୍ରେ ଉଡ଼େ ବାନା। ହେ ନା ଗୋ ମାମୁଁ ଗୋ। ପିଲା ପହେଲା କାହାକେ ଡାକିଲେ ମୁଇଁ ଡାକେ ଶୁନବି ବୋଲୁଛେଁ। ଏ ମା, ହେଟା ବି ନି ଜାନବାର୍ ତା। ହଏ ଗୋ। ଦେଖ ଗୋ ମାକେ। ମାକେ ଡାକମା। ହୋ ବୁତା। ଯେ ମାକେ ଡାକିଲେ ମୁଇଁ ଡାକେ ଶୁନବେ। ଏ ମା, ମା ନେ ଶୁନଲେ ଆର୍ କିଏ ଶୁନବା? ସତେ ବୋଲୁଛ? ହଏ। ମା ଡାକେ ନାଇଁ ଶୁନଲେ ଆର୍ ଆମ ଡାକେ କିଏ ବି ନାଇଁ ଶୁନନ। ହୋ ବୁତା। ଆଗୋ ବନ୍ଦେ ବିନ୍ଧ୍ୟବାସୀ ମାତା ଗିରିଜା। ମୋଠାରେ ମାତ କର ସୁଦୟା, କର ସୁଦୟା, କର ସୁଦୟା। ଆଗୋ ବନ୍ଦେ ବିନ୍ଧ୍ୟବାସୀ ମାତା ଗିରିଜା। ମୋଠାରେ ମାତ କର ସୁଦୟା, କର ସୁଦୟା, କର ସୁଦୟା। ଦୈତ ଦଳନୀ ମାଗୋ ଶଙ୍କରୀ। ଦୈତ ଦଳନୀ ମାଗୋ ଶଙ୍କରୀ। କର ଯୋଡ଼ି କରୁଛି କୃତାଞ୍ଜଳି ଗୋ କମଳ ପଦ୍ମ ଆସନ। ତୋର ପାଦେ କରେ କୋଟି ଦଇନି ମାତ ଭବାନୀ, ମାତ ଭବାନୀ। କର କରୁଣା ଜନନୀ ମାତ ଭବାନୀ। ଜୟ ଭବାନୀ ମାତ ବୀଣାପାଣି। ବେଦରୁ ଜାତ ବ୍ରହ୍ମାଙ୍କ ନନ୍ଦିନୀ, ବ୍ରହ୍ମାଙ୍କ ନନ୍ଦିନୀ, ବ୍ରହ୍ମାଙ୍କ ନନ୍ଦିନୀ। ବୀଣା ବଜାଇ ବିଷ୍ଣୁ ମନୋହର, ବୀଣା ବଜାଇ ବିଷ୍ଣୁ ମନୋହର। ସରସ୍ୱତୀ କରୁ ଝଙ୍କାର ଗୋ ମୁଦାଲ ବାହାନେ। ଆର୍ କ୍ଷଣକେ ଭ୍ରମି ପାରୁ ତିନି ପୁରୀ, କରୁଛି ଅଲି, କରୁଛି ଅଲି। ମାତ ସାହୁ ଶାକମ୍ଭରୀ କରୁଛି ଅଲି। ଇମା ବନ୍ଦୁଛି 12 ସ୍କନ୍ଧ ଭାଗବତ, 18 ଖଣ୍ଡ ଯେ ମହାଭାରତ, ମହାଭାରତ, ମହାଭାରତ। ବନ୍ଦୁଛି ସାତି କାଣ୍ଡ ରାମାୟଣ, ବନ୍ଦୁଛି ସାତି କାଣ୍ଡ ରାମାୟଣ, ନୃସିଂହ ପୁରାଣ, ପଦ୍ମ ପୁରାଣ, ବନ୍ଦୁ ଅଛି ହରିବଂଶ। ଇମା ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ଆଗୋ ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ହେ ପୁରାଣ ଆସି ମମ କଣ୍ଠେ ବସ ଗୋ, ଆସି ମମ କଣ୍ଠେ ବସ। ମାମୁଁ, ସଭାୟାଂ କୋଟିଲିଙ୍ଗସ୍ୟ ସଭାୟାଂ ସମୁଦ୍ରତତ୍ତ୍ୱାତ୍। ଆଚ୍ଛା, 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 ଆଚ୍ଛା। ସଭାୟାଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତତେ। ବେଶ, ବେଶ। ମାମୁଁ, 100ଟା ଶିବଲିଙ୍ଗ ଯାହା, ମା, ଇ ସଭା ଗୁଟେ ତାହା। ହଁ ବେଟା। ଇ ସଭାରେ ଜଣେ ଲୋକ ବସିଥିଲେ ବି ସଭା ଗୁଟିଏ, କିମ୍ବା 10 ଜଣ ବସିଥିଲେ ବି ସଭା ଗୁଟିଏ, ବେଶ, ବେଶ। କିମ୍ବା 50 ଜଣ ବସିଥିଲେ ବି ସଭା ଗୁଟିଏ। ହେନ୍ତା ସମୁଦ୍ର ପାର ହେବା ଲାଗି ଗଲେ ଯେନ୍ତା ଗୁଟେ ନୌକାଟେ ଦରକାର, ହେନ୍ତା ଇ ସଭାନୁ ପାର ହେବା ଲାଗି ଗଲେ ଆମକୁ ଗୁଟେ ନତମସ୍ତକଟେ ଦରକାର। ଏ ମା, ମୁଡ଼ିଆଟେ ମାଇଲେ ଗଲେ ସଭାରେ ପାର ହେଇଯିମା ପୁତା। ଇ ସଭାକେ ଆମେ ଯଦି ଗର୍ବ କରିକିରି ପାର ହେମା ବୋଲମା, କେତେବେଲେ ପାର ହେଇ ନାଇଁ ଇ ସଭାନୁ କେତେବେଲେ ବି ପାର ହେଇ ନାଇଁ ପାରୁ। ବେଶ। ଇ ସଭାକେ ଆମେ ଯଦି ମୁଡ଼ିଆ ଗୁଟେ ମାରିକରି ପାର ହେମା, ତ ଆଗକେ ପାର ହେଇ ପାରମା। ଓଏ ହୋଏ। ଇମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, ଗଦ୍ୟ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ। ଆଗ ସୁଧ ସୁଧକୁ ଗୋ ଦୋଷ ନ ଧରିବ। ଇମା ସୁଧ ସୁଧକୁ ଗୋ ଦୋଷ ନ ଧରିବ। ହେ ସୁଜନେ, ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ମୁଣ୍ଡ ଘସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ଆଗୋ କେତେବେଲେ ତୁଣ୍ଡ ଘସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ, କହେ ଜୟ ଦେବ। ଆଗୋ ବାଲୁତ ଜ୍ଞାନ ହୃଦେ ନାହିଁ ଜ୍ଞାନ। ଇମା ବାଲୁତ ଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ, କହେ ଜୟ ଦେବ ହୀନ ଗୋ, କହେ ଜୟ ଦେବ ହୀନ। ମାମୁଁ, ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ଆଜ୍ଞା ମାନେ, ମୁଇଁ ସ୍ୱପ୍ନା କହୁଛେଁ। ଆଚ୍ଛା, ଆଚ୍ଛା। ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଆଗରେ ଦେଖି ପାରୁଛନ୍। ଆଜ୍ଞା ମାନେ ତ ଜାଣିଥିବେ, ମୁଇଁ ତ ଇଆଡୁ ସିଆଡୁ କୌଣସି ଗୀତ ଗାଏନେ। ଯେନ୍ଟା କି ମୋର୍ ଗୁରୁମାନେ ମତେ ଦେଇଛନ୍, ସେଇ ପୁରାଣ ଶାସ୍ତ୍ର ନେଇକରି ମୁଇଁ ପ୍ରୋଗ୍ରାମ କରସି। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଁଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର୍ ଉପରେ ସଦା ସର୍ବଦା ଥାଉ ଯେ, ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ସବୁ କିଛି ଭଲ୍ ହେବା ବୋଲି ମାନେ ନେନ। ମା ସତ୍ରୀ ଭିତରୁ କିଛି ବି ଭୁଲ ହେଇଯାଇପାରେ, ସେଥିଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବ। ମାମୁଁ। ମାମୁଁ, ମା ଆଗରକାରେ ଲୁକେ ଗୋ, ଗାଁର ଗଅଁତିଆକେ, ଚକିଦାରକେ, ନରିଆକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ। ମା କୌଣସି କାମଟା ନାଇଁ କରୁଥେଁ। ଆଜିକାଲି ସିନା ସରପଞ୍ଚ ସମିତି, ନାୟକ ସରପଞ୍ଚ, ୱାର୍ଡ ମେମ୍ବର ହେଲେ। ହେନ୍ତା ସେମାନଙ୍କୁ ନେଇକରି, ଇ ଗାଁକେ ନେଇକରି ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ଯାହାର ଖାଇବ ତ ତାର ଗାଇବ ବୋଲିଛେ। ଯାହାର ନି ଖାଇବ ତାର ନି ଗାଇବ ବସନ୍ତ। ନାଇଁ ଗୋ। ଆଗୋ ଗାଁର ଗଅଁତିଆ ଜମିଦାର, ନରିଆ ଝାଙ୍କର ଚୌକିଦାର। ଆଗୋ ଗାଁର ଗଅଁତିଆ ଜମିଦାର, ନରିଆ ଝାଙ୍କର ଚୌକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଲେ କୋଟି ଜୁହାର, ଦୋଷ ନ ଧରିବ ମୋର। ଆର୍ ବାଲୁତ ଅଜ୍ଞାନ, ହୃଦୟ ନାହିଁ ଜ୍ଞାନ, ସୁଜନେ ହୋ ସୁଜନେ। କହେ ଜୟ ଦେବ ଛାର ହୋ ସୁଜନେ। ମାମୁଁ, ଜଞ୍ଜାଳ ଜାଳ ରୂପେଣଂ କାଳ ରୂପେଣଂ ଧୀବରା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଇ ଜଞ୍ଜାଲଟା ଗୁଟେ ଜାଲ। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ ସେହି କାଳ ମୃତ୍ୟୁ। ଆଚ୍ଛା, ଆଚ୍ଛା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ମା ଜାଲେ ଯେନ୍ତା ଲାଗିକରି ଝୁରି କଙ୍କରା ମାନେ ଯେନ୍ତା ଛଟପଟ ଥିସନ୍, ହେନ୍ତା ଆଜିକାଲି କଲିଯୁଗ ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଡାକକେ ନାଇଁ ଶୁନବାର୍, ମନ୍ଦିରେ ନୀରବ ହେଇକରି ରହିଯାଇଛନ୍ ଗୋ। ଏ ମା, କାଣା କେ ଶୁନବେ? କଲିଯୁଗର ମହିମାର କାହାକେ କାଁ ବୋଲି କହେମା ବଏଲା। ଆସିଗଲା କଲି ଆର୍ ଲୋକ ବଏଲର କୁକୁରା ଖାଇଲେ ଖଲି ଖଲି। ସତ୍ କଥା। କାଣା କେ ଭଗବାନ ଶୁନବେ? ଯେ ମୁଇଁ ଡାକକେ ଶୁନବେ କି ନି ବୋଲୁଛେଁ। ଏନ୍ତା ବଦଲା ହାରେ କେତେବେଲେ ନି ଶୁନନ୍ ପୁରା ମନ୍ଦିରକେ ଆଇଛ ଯେନ୍ କାଲେ। ଏକ ମନ ଏକ ଧ୍ୟାନ ଦେଇକି ଡାକ। ସତ୍ କଥା। ଯେନ୍ କାଲେ ଆମେ ମନ୍ଦିରକେ ମହାପ୍ରଭୁ ସେବା କରି ଆସିଛୁଁ। ବେଶ। ମହାପ୍ରଭୁକେ ଏକ ମନ ଏକ ଧ୍ୟାନ ନାଇଁ ଡାକବା ଯାଏ। କେତେବେଲେ ନାଇଁ ଶୁନ। ମହାପ୍ରଭୁ ଆମ ଡାକେ କେତେବେଲେ ବି ନାଇଁ ଶୁନ। ହଏ। ମା ଯେ ମହାପ୍ରଭୁକେ ଆମେ ଏନ୍ତା ଡାକିଲେ ମହାପ୍ରଭୁ ଆମ ଡାକେ କେତେବେଲେ ବି ନାଇଁ ଶୁନନ୍ ଗୋ। ହଏ ବତା। ମାମୁଁ। ଓ। ମହାପ୍ରଭୁକେ ଆଜି ଆମେ ଥରେ ଛାନ୍ଦକେ ଡାକି ଦେଖମା। ହଏ। ମହାପ୍ରଭୁ ଆମ ଡାକେ ବାଧ୍ୟ ଶୁନବେ। ବେଶ, ବେଶ। ମହାପ୍ରଭୁ ନାଇଁ ଶୁନଲେ ଆମ ଡାକେ ଆର୍ କେହେ ବି ନାଇଁ ଶୁନନ୍। ହଏ। ବେଲେ ଡାକି କରି ଯିମା। କଲି ତମ କୁଲୟ କେବଳ ଦୟାମୟ, ଜନେ କହନ୍ତି ଚକ୍ରପାଣି। କଲି ତମ କୁଲୟ କେବଳ ଦୟାମୟ, ଜନେ କହନ୍ତି ଚକ୍ରପାଣି। ଅନାୟତ ହେ ହୋଇ ଡାକୁଛେ ଭୀଷ୍ମ ସାଇଁ, ମୋ ଡାକ କର୍ଣ୍ଣରେ ନ ଶୁଣି। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ଖାର। ତମେ ଜଗତ ବିଭୁ ବୋଲି ହେ ମହାପ୍ରଭୁ, ଖୋଲି ଜଣାଏ ଦୁଃଖ ମୋର। ତମେ ଜଗତ କର୍ତ୍ତା ବିଧାତା ମୁଖ୍ୟ ଦାତା, ଆହା ପଦ ନାହିଁ ମୋ ଠାର। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ଖାର। କହଇ ଜୟଦେବ ଆହେ ନୀଳ ମାଧବ, ମୋଠାରେ କରୁଣା ନ କଲ। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ଖାର। ନନିଲା, ବାବା ଡାକେ ଶୁନଲେ। ମାମୁଁ ଗୋ। ଆଗୋ ମାମୁଁ। ତେଲ୍ ଟିକେ ଦିଅ, ଭଲ୍ ଲାଗବା। ବାବା ଡାକେ ଶୁନଲେ କିନି ବୋଲୁଛେ? ଏ, ବିଲକୁଲ ନାଇଁ। ବୋଲେ ନାଇଁ ଶୁନଲେ? ହୋ ବେଟା। ନାଲେ ବହୁ। ଏ ବାପରେ, ତୁମ ଡାକେ ନାଇଁ ଶୁନଲେ ଲୋ। ମା ଏନ୍ତା ବତରା ଡାକିଲେ ବାବା ଆମ ଡାକେ ନାଇଁ ଶୁନଲେ। ତମର ମନ ଥିବା ପାଖେ, ମୁଡ଼ିଆ ମାରୁଥିବ ଲାଖେ, ଶୁନବେ? କେନ୍ ଆଡ଼ୁ ଶୁନବେ ବୋଲୁଛ? ହଏ। ନନିଲା, ମା ବାପାର ପାପ ବଲିଛେ। ହଏ। ଆମେ ବାପାକେ ଯେନ୍ତା କରି ଡାକଲେ ବି, ହଏ। ବାପା ଆମ ଡାକେ ନାଇଁ ଶୁନ। ହଏ ଲୋ। ମାର ଯେ ଖୁତକୁଣା। ଆର୍ ବାପାର ଯେ ସୁନାମୁଡ଼ା ବସନ। ବାପାର ଯେ ସୁନାମୁଡ଼ା ବଲିଛେ। ହଏ ଲୋ। ବୋଲେ ଆଜି ଆମେ ମାକେ ଥରେ ଡାକି କରି ଯିମା। ହଁ। ଯାହାର ମା ନାଇଁ, ତାର ନା ନାଇଁ। ସତ୍ କଥା ଲୋ। ବୋଲେ ମା ହିଁ ଆମ ଡାକେ ଶୁନି ପାରବେ। ହଏ ଲୋ। ଛୁଆର ଅର୍ଦଲି ମା ସିନା ସହି ପାରସି। ହଁ, ହଁ। ମା ଅନ୍ୟ ଲୋକ କେହେ ବି ସହି ନାଇଁ ପାର। ହଏ ଲୋ। ବୋଲେ ମାକେ ଥରେ ଡାକି କରି ଯିମା। ମା ଆମ ଡାକେ ବାଧ୍ୟ ଶୁନବେ। ହଁ। ମଙ୍ଗଳମୟୀ ମା କରୁଣାକାରିଣୀ, ହେ କରୁଣା ଥାଉ ନିରନ୍ତର। ମଙ୍ଗଳମୟୀ ମା କରୁଣାକାରିଣୀ, କରୁଣା ଥାଉ ନିରନ୍ତର। ତମେ ମାତା ପିତା ଇଷ୍ଟ ଦେବତା, ତମେ ମା ସୁଖର ସାଗର। ଜନନୀ ମୁଁ ଦୀନହୀନା କାଙ୍ଗାଲୁଣୀ। ପିତରି ଅମୃତ ସରଣୀ ଜନନୀ, ମୁଁ ଦୀନହୀନା କାଙ୍ଗାଲୁଣୀ ଜନନୀ, ମୁଁ ଦୀନହୀନା କାଙ୍ଗାଲୁଣୀ। କୁଝଟିକା ସମ ବିପଦ ଯାତନା, କ୍ଷଣକେ ଯାଉ ଅପସରି। କୁଝଟିକା ସମ ବିପଦ ଯାତନା, କ୍ଷଣକେ ଯାଉ ଅପସରି। ତବ ଶ୍ରୀଚରଣ ହେଉ ମୋ କାରଣ, ଏ ଜୀବନର ସୁଖ ଶିରୀ। ଜନନୀ ରଖ ଏ ଘୋର ବିପତ୍ତିରୁ। ଜଞ୍ଜାଳ ଜଳଦ ଭାବିଲ ମୋ ମନ, ନିର୍ମଳ ହେଉ ମା କୃପାରୁ। ଜନନୀ ରଖ ଏ ଘୋର ବିପତ୍ତିରୁ। ଜନନୀ ରଖ ଏ ଘୋର ବିପତ୍ତିରୁ। ଆରେ ଗାଁ ଟିକେ କହିକିରି ଯିବେ ପୁତା। ନା ଲୋ ବହୁ। ୱା। ଏ ମାମୁଁ ଘରେ ତୁମର ନାଁ ଗାଁ ପଚରଉଛନ୍ ଲୋ। ନନୀ। ଓ। ଆମ ନାଁ ଗାଁ ପଚରୁଛନ୍? ହଁ। ମା, ଆମ ନାଁ ଗାଁ ଆମେ ପଛେ ବୁଝେଇ ଦେମା। ଆଗରେ କାଣା ବୁଝାମା? ରାଧା ମର୍ତ୍ତପୁରେ ଥାଇ ନାଇଁ। ହଁ। ରାଧା ମର୍ତ୍ତପୁରକେ କେନ୍ତା କରି ଆସଲେ? କହିଲ। ଆଘ ଆମେ ବୁଝେଇ ଦେମା। ହଁ। ତାପରେ ଯାଇ ଆମ ନାଁ ଗାନିକେ ଯିମା। ସତ୍ କଥା ଗୋ। ହୋଏ। ଆଗଲି ଛୁଆଟେ ଜନମ ହେସି। ତାପରେ ଯାକ ନାଁ ଦିଆଯାଏସି। ଆର୍ କେ ସେ ଆଗଲି ନୁ ନାଁ ଦେସି? ବାବୁଟେ ହେବା ବୋଲତେ ଚାରେ ନନୀଟେ ହେଇଯା। ଏଟା ଭାଗ୍ୟର କଥା, କାଣା ହୁଏ କିଏ ଜାନେ? ଓଏ! ନା ରାଧା, ମୋର ନାଁ ରାଧା। ହେ ରାଜକୁମାରୀ, ରାଜକୁମାରୀ, ପଦ୍ମ ବନୁ ବୃଷଭାନୁ ମାଣିଲେ ବରି। ହେ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ଏ ମୋର ନାଁ ରାଧା, ମୋର ନାଁ ରାଧା, ରାଜକୁମାରୀ, ରାଜକୁମାରୀ, ପଦ୍ମ ବନୁ ବୃଷଭାନୁ ମାଣିଲେ ବରି। ଏ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ଏ ମୋର ନାଁ ରାଧା, ମୋର ନାଁ ରାଧା, ରାଜକୁମାରୀ, ରାଜକୁମାରୀ, ପଦ୍ମ ବନୁ ବୃଷଭାନୁ ମାଣିଲେ ବରି। ଏ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ଏ ମାତା ପିତା ବିଚାର କଲେ, ମନୁଷା ତିଆରି କଲେ, ଯମୁନାରେ ଠେଲି ଦେଲେ। ମତେ ପଦ୍ମବନୁ ଘୋଷ ଭାନୁ ମାଗିଲେ ବଲି। ମତେ ପଦ୍ମବନୁ ଘୋଷ ଭାନୁ ମାଗିଲେ ବଲି। ପୁରା ମାର, ପୁରା ଟିପିକିରି ମାର, ପୁରା ଟିପିକିରି ମାର। ପୁରା ଟିପିକିରି ମାର ଯେ ବହୁତ ଭଲ। ଏକ ନମ୍ବର। ହଁ। ହଁ, ପୁରା ଟିପିକିରି ମାର, ବହୁତ ମାରବା। ନନିଲା। ମା, ଯେତେବେଲେ ମୋର୍ ମା ବାପାର୍ ଗର୍ଭରେ ମୁଇଁ ଜନ୍ମ ହେଲି, ମୋର୍ ମାତା ପିତା କିଏ ଜାନିଛ? କିଏ ହେଲା? ମା, ମୋର୍ ମାତା ପିତା ହେଲେ ସୁପକ ସୁପ୍ରଭା, ମୋର୍ ମାତା ପିତା। ହଁ, ହଁ। ଯେତେବେଲେ ତାକର୍ ଗର୍ଭରୁ ଜନ୍ମ ହେଲି, ମା, ଗୁଟେ ଅସୁନ୍ଦର ଝିଅଟେ ହେଇକିରି ଜନ୍ମ ହେଇଥିଲି। ଘରେ ଯେ କାଁ ହେଇଗଲା? ଯେ ମୋର୍ ମା ବାପା କାଁ ବୋଇଲେ ଜାନିଛ? କାଁ ବୋଇଲେ? ଆମର୍ ଘରନୁ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ହଁ। ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ। ହଏ। ଆର୍ ଗୁଟେ ମଞ୍ଜୁଷାଟେ ତିଆରି କଲେ। ମଞ୍ଜୁଷା ବୋଇଲେ ଫେର୍ କାଣା? ମା, ମଞ୍ଜୁଷା ବୋଇଲେ ବୁଝି ନାଇଁ ପାରଲ? ନାଇଁ ଲୋ। ମଞ୍ଜୁଷା ବୋଇଲେ ଗୁଟେ କାଠର ବାକସଟେ ତିଆରି କଲେ। ଓହୋ, ଆମେ ଆନିଛେ ବେ କିଟା। ହଏ ଲୋ, ସେହି କାଠର ବାକସରେ କାଣା କଲେ ଜାନିଛ? କାଁ କଲେ? ସେହି କାଠର ବାକସରେ ମତେ ଭରି ଦେଲେ। ହଁ। ଆଉ ନେଇ କରି ମତେ ଯମୁନା ନଦୀରେ ଭସେଇ ଦେଲେ। କେନ୍ତା ପାପେନ ମା ବାପା ତାକର ଦେଖ। ମା, ଯେ ହେନ୍ତା ନାଇଁ ସେ ଲୋ। କେନ୍ତା ସେ? ଯେ ମୁଇଁ ଉହଲି ଉହଲି କେନକେ ଯାଇଥିଲି ଜାନିଛ? କେନକେ? ମୁଇଁ ଉହଲି ଉହଲି କରି ଯାଇଥିଲି ସେହି ପଦ୍ମବନକେ। ହଁ। ଆର୍ ସେଇ ପଦ୍ମବନରେ ସେଇ ପଦ୍ମ ଫୁଲେ ମୁଇଁ କରପତ୍ର ଜଡ଼ି କରିଥିଲି। ହଏ। ପଦ୍ମବନକେ ବୃଷଭାନୁ ରାଜା ଆସିକରି, ହଁ। ସେ ପଦ୍ମବନୁ ମତେ ପାଛୋଟି କରି ନେଇକରି ତାକର ଘରେ ରଖିକରି, ହଁ। ମତେ ଆଲନ ପାଲନ ବୋଇଲେ କରୁଛନ୍। ପୁଷିଥିଲେ। ମା, ଏ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଏ ନାରଦଙ୍କର କନ ମନ୍ତ୍ର, ଶରୀର ହେଲା ପବିତ୍ର, ସୁବର୍ଣ୍ଣ ରୂପ ହେଲି। ଏ ନାରଦଙ୍କର କନ ମନ୍ତ୍ର, ଶରୀର ହେଲା ପବିତ୍ର, ସୁବର୍ଣ୍ଣ ରୂପ ହେଲି ତ। ରସିକ କହି ଗୀତେ, ରସିକ କହି ଗୀତେ, ହୃଦେ ବିଚାରି। ଏ ମତେ ପଦ୍ମବନୁ ବୃଷଭାନୁ ମାଗିଲେ ବରି। ମତେ ପଦ୍ମବନୁ ବୃଷଭାନୁ ଗୋ ମାଗିଲେ ବରି। ନନିଲା, ହଁ। ଯେ ଗପ୍ ପରେ ଚହଲ ପଡ଼ି ଯାସି। କ୍ୟା ବୋଲି କରି? ବୃଷଭାନୁ ରାଜା ଘନ ପରେ ଟୁକେଲ ଛୁଆ ଗୁଟେ ହେଇଛେ ବୋଲି କରି। ଯେ ଗୋପୁର ଲୋକେ କାଣା ବୋଲସନ୍ ଜାନିଛ? କ୍ୟା ବୋଲସନ୍? କାଁ କରବ? ଟୁକେଲ ଛୁଆ ଗୁଟେ ହେଇଛେ ଯେ ଆଖି ନି ଦେଖବାର କି କାନେ ନି ଶୁନବାର କି କିଛି ନାଇଁ ଖାଇବାର ବୋଲସନ୍। ବଏଲ। ଯେ ଇ କଥାଟା ସୋର ପାଇ ଯାସନ୍ କିଏ ଜାନିଛ? କିଏ ଲୋ? ମା, ଇ କଥାଟା ନାରଦ ସୋର ପାଇ ଯାସନ୍। ନାରଦ ଯେତେବେଲେ ସୋର ପାଇ ଯାସନ୍, ନାରଦ ଆସିକରି ମୋର୍ କାନେ ଯେତେବେଲେ କର୍ଣ୍ଣ ମନ୍ତ୍ର ଦେଇଛନ୍, ହଁ। ସେନୁ ମୋର୍ କାନ୍ ଶୁଭିଛେ। ବଏଲ। ସେ ଜାଗାନୁ ମୁଇଁ ଆଖି ଦେଖିଛେଁ, ସେଠାନୁ ମୁଇଁ ଖୁଆ ପିଆ କରିଛେଁ। ହଁ, ହଁ। ସେ ଜାଗାନୁ ମୁଇଁ ସୌନ୍ଦର୍ଯ୍ୟ ରୂପ ହେଇଛେଁ। ହଁ, ହଁ। ଇ ଏନ୍ତା ଦିଶୁଛ ଯେ ଗୋ। ନନୀ, ହଁ। ନାରଦ ମତେ ନାଁ ଦେଇଥିଲେ ରାଧା ବୋଲି କରି, ହଁ। ବୃଷଭାନୁ ରାଜା ମତେ ନାଁ ଦେଇଥିଲେ ରାଧିକା ବୋଲି କରି। ହଏ। ମାମୁଁ ଆମକୁ କାଣା ପଚରେଛନ୍? ହେଟା ତ ତୁମର ନାଁ ଗାଁ। ଆମ ନାଁ ଗାଁ ପଚରେଛନ୍। ହଏଲ। ଇହାଛିନି ବୁଝେଇ ଦେମା ଆମ ନାଁ ଗାଁ। ହଁ, ହଁ। ନନୀ, କବି ବାଳଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କ୍ୟା ବୋଲି? କନକା ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। ବଏଲା। କରଧୂତଂ ବଂଶୀ କିଙ୍କିଣୀ ବଦଜଙ୍ଘା। ଆଚ୍ଛା, ଆଚ୍ଛା। ଅତି ସୁଲଳିତଂ ଗାନ ଗୁନ୍ତେ କବଳୟେ ରାଧିକେ ଚନ୍ଦ୍ରବକ୍ତା। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ, ରାଧିକା। ଆର୍ ବି କହେସନ୍ ରାଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ଯେ କାଁ ହେଲା? ଆର୍ ବି କହେସନ୍ ରାଧା ବୋଲେ ହେଲା ଦୁଇଟା। ହଁ। ମୁଇଁ ତ ଜାନିଛୁ ଅଣଗୋ ଥୋ ତୋ ପଛେ, ଆର୍ ଖୁତେଇ ହେସି ତୋର ଗଛେ। ହଏ, ତୋତେ ଲାଜ ନାଇଁ। ଏନ୍ତା ବୁଝାଲେ ମୁଇଁ ବୁଝି ନି ପାରେ। ବୋଲେ କେନ୍ତା ବୁଝାଲେ ବୁଝି ପାରବ ମାମୁଁ? ମତେ ଟିକେ ଧାରା ହିସାବେ ବୁଝ। ଧାରା ହିସାବେ ବୁଝାଲେ ବୁଝି ପାରବ? ହଏ। ଯେ ମାମୁଁ ଗୋ, ପହେଲା ରାଧିକା ବୁଝାମୁ କି ପହେଲା ରାଧା ବୁଝାମୁ ଗୋ? ପହେଲା ରାଧିକା। ପହେଲା ରାଧିକା। ନା ରେ ବହୁ। ଏ ମାମୁଁ ରେ, ପହେଲା ରାଧିକା ପରେ ବୁଝେଇ ଦିଅ ଲୋ। ନନୀ, ପହେଲା ରାଧିକା ବୁଝାବାର ଲାଗି ଗଲେ। ହଁ। ପହେଲା ରା ଅକ୍ଷର। ହଏ, ହଏ। ନନୀ, ରା ଅକ୍ଷରಂ ରଶ୍ମି ରସ ଗଳିତଂ ବ୍ରହ୍ମା ରମ୍ୟଂ ଜ୍ୟୋତିର୍ମୟଂ। ହଁ, ହଁ। ରା ସ୍ମରଣ ମାତ୍ର ଗର୍ଭେଣ ଜୀବ ଜପେ ଉଦ୍ଧାରକಂ। ବଏଲ। ରା ଅକ୍ଷର ହେଲେ ଯେ କୃଷ୍ଣ ଜନ୍ମ। ହଁ। କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ହଏ। ରମ୍ୟା ହେଲେ ଯେ ରାଧା। ହଁ। ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ହଏ। ଜୀବ ଏବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ବଏଲ। ରା ଅକ୍ଷରେ ରାଧା ସତୀ ମୁହାଣୁ ଦୁହିତା ଗୋ, ମୁହାଣୁ ଦୁହିତା। ମହାମନ୍ତ୍ର ମଧ୍ୟରୁ ବର ନାମଟି ତ କି କାଜେ। ରା ଅକ୍ଷର ଲୋ ନନୀ, ରା ଅକ୍ଷର। ଭଜିଣ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ। ଆହା, ଭଜିଣ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ। ରା ଅକ୍ଷର ଲୋ ନନୀ, ରା ଅକ୍ଷର। ରା ଅକ୍ଷର ଲୋ ନନୀ, ରା ଅକ୍ଷର। ନନୀ ଲୋ, ସେହି ରା ଅକ୍ଷରକେ ଜପି କରି ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। କିଏ ହେଇଥିଲେ? ଆମ ନନୀ ସୁରସୁରା ପାଏସନ୍ କି ନି? ଅଡ଼ଗିଆନଟା ଗୋ। ଟିକେ ବୁଝି ବି ନାଇଁ ପାରସନ୍। ସେହି ରା ଅକ୍ଷରକେ ଜପି କରି ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। ବଏଲା। ପ୍ରଥମରେ ରା ଗଲା। ହଁ। ଦ୍ୱିତୀୟରେ ଆସିଗଲା ଦି। ବଏଲା କୋଲା କୋଲା କରି ଯିମା ନା କେ? ମା, ବଏଲା ଧୀରେ ଧୀରେ ଯିମା। ହଁ। ନନୀ। ଧି ଅକ୍ଷରಂ ଧୀର ସ୍ଥିର ଜ୍ଞାନ ମୈକାରାବର୍ଣ୍ଣମ ଯୋଗୀ ଯୋଗ ଧ୍ୟାନ ମଗ୍ନ। ହଁ, ହଁ। ଧିଲିଙ୍ଗି ଧଳାଙ୍ଗ ଦଧି ଘନତା ତାଥିନି ତାଥିନି ସପ୍ତ ସୁରେ ବାଦ୍ୟ ବାଦିନ। ବଏଲା। ଧି ଅକ୍ଷରେ ହେଲେ ଯେ ରାଧା ଜନ୍ମ। ରାଧା ନାମକେ ଯୋଗୀ ମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। ହଁ, ହଁ। କେଡ଼େ କେଡ଼େ ଯୋଗୀ ମୁନି ମାନେ ରାଧାକେ ପାଏମୁ ବୋଲିକିରି ତପସ୍ୟା କରୁଛନ୍। ବଏଲା। ମା, ହେଲେ କିହେ ବି ପାଇ ନାଇଁ ପାରେ। କିହେ ବି ନାଇଁ। ଯେ ଏକା ପାଇଛନ୍, ଏଖେ ଯୋଡ଼େ ପାଇଛନ୍। ତାର ନାଁ? ଧି ଅକ୍ଷରେ ଧ୍ୟାଉଛନ୍ତି ବ୍ରହ୍ମା ମହେଶ୍ୱର ଯେ, ଆ ବ୍ରହ୍ମା ମହେଶ୍ୱର। ଯୁଗ ବିତି ଗଲା ଅନ୍ତ ନ ପାଇଲେ ତାର ଯେ। ରାଧା ବୋଲି ଲୋ ନନୀ, ରାଧା ବୋଲି। ଆରେ! କେବଳ ମୋର ନାମ ଜାଣେ ମୋହନ ମୁରଲୀ ଯେ। ଆହା, କେବଳ ମୋର ନାମ ଜାଣେ ମୋହନ ମୁରଲୀ ଯେ। ରାଧା ବୋଲି ଲୋ ନନୀ, ରାଧା ବୋଲି। ପାଇବା ଲାଗି କେଡ଼େ କେଡ଼େ ଯୋଗୀ ମୁନି ମାନେ ତପସ୍ୟା କରିଥିଲେ। ହଁ। ହେଲେ କେହେ ବି ପାଇ ନାଇଁ ପାରଲେ। କେହେ ବି ନାଇଁ। ଯେ ଏକା ପାଇଲେ ଏକେ ଜଣେ ଛେକା ପାଇଛେ। କିଏ ଲୋ? ସେ ଏକା ମୋହନ ମୁରଲୀ। ଓ, ସେ ବଇଁଶୀ ବାଲା। ସେ ମନାକେ ପାଇ ପାରିଛନ୍। ହଁ, ହଁ। ଅନ୍ୟ ଲୋକ ମନାକେ କେହେ ବି ପାଇ ନାଇଁ ପାରଲେ। ପ୍ରଥମରେ ରା ଗଲା, ହଁ। ଦ୍ୱିତୀୟରେ ଧି ଗଲା, ହଁ। ତୃତୀୟରେ ଆସିଗଲା କା। କା। ମା ପର କୁହା। କାଁ ହେଲା ଯେ? ଉକ୍ ବୁକେଇ ଯାସି। ରାଧିକା। କହେଲ। କାମିନୀ ପୁଷ୍ପ ଫୁଟ ଫୁଟି ବସା, ରମ୍ମା ଉଜ୍ଜ୍ୱଳ ଜଗତ ତ୍ରିଦଶା, ହଁ। ନରାଗାହା ଶୋଭାଗାହା ସୁଭାଷା। କହେଲ। କାମିନୀ ହେଲେ ଯେ ରାଧା, ହଁ। ପୁଷ୍ପ ହେଲା ଯେ ପଦ୍ମ ଫୁଲ। ହଏ। ଯେତେବେଲେ ପଦ୍ମ ଫୁଲ ରାଧା ମୁଦ୍ରିତ ହୋଇଥିଲେ, ହଁ। ମୋର୍ ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ହଏ। ନନୀ, କା ଅକ୍ଷରେ କାମିନୀ ବୀଜରୁ ମୁଁ ଅଧିକା ଗୋ, ଇ ସଭାରୁ ଅଧିକା। ଦୁର୍ବାସା ଋଷି ମୋର ନାମ ଦେଲେ ଟି ରାଧିକା ଯେ, କାମ କ୍ରୋଧର ନନୀ, କାମ କ୍ରୋଧ। ମୋହ ମାୟା ଛେଦି ଭଜ ସେହି ପାଦ ଯେ। ଆହା ଲୋଭ ମୋହ ମାୟା ଛେଦି ଭଜ ସେହି ପାଦ ଯେ। କାମ କ୍ରୋଧ ଲୋ ନନୀ, କାମ କ୍ରୋଧ। କାମ କ୍ରୋଧ ଢୁଲିଆ, କାମ କ୍ରୋଧ। ରାଧିକା ବୋଲିଣ ଯେଉଁ ତିନୋଟି ଅକ୍ଷର ଯେ, ଆ ତିନୋଟି ଅକ୍ଷର। ହେଲା କି ନ ହେଲା ତୁମ ମନରେ ବିଚାର ଯେ, ମନେ ରଖ ଲୋ ନନୀ, ମନେ ରଖ। ସନ୍ତୋଷ ଲେଖିଲେ ଯମକ ଯେ। ହଉରେ! ଆହା ସନ୍ତୋଷ ଲେଖିଲେ ଯମକ ଯେ, ମନେ ରଖ ନଣନ୍ଦେଲୋ, ମନେ ରଖ। ମନେ ରଖ ଗୋଚରଣ, ମନେ ରଖ। ନନୀଲୋ। ହଁ। ମା ରାଧିକା ତ ସରିଗଲା। ହଁ। ଆସିଗଲା। ସେ ଯୁଡ଼େ ରା ଏବଂ ଧା। ମାମୁଁ ଗୋ, ରାଧିକା ତ ବୁଝାଲେ ଗୋ। ଖାଲି ଗୋଟେ ପଠେଇ ଦେବ, ଯାଅ। ମାମୁଁ ଗୋ, ରାଧିକା ତ ବୁଝାଲେ ଗୋ। ହେ ରାଧାକେ ଆମେ ବୁଝାମା। ମା ବୁଝାବ କାଁ ବୋଲୁଥିନେ? ଆମେ ବୁଝାଉଥିଲେ ତମକେ ଫେର୍ କାଁ ଜାନତୁ ଲୋ? ଆସିଗଲା ସେ ଯୁଡ଼େ ରା ଏବଂ ଧା। ବଏଲା। ରାଧାକେ ଆମେ ସମ୍ବଲପୁରୀ ଆକରେ ବୁଝେଇଦେମା, ହଁ। କି ଛାନ୍ଦ ଆକରେ ବୁଝେଇଦେମା, ବଏଲା। କି ଓଡ଼ିଶୀ ଆକରେ ବୁଝେଇଦେମା, କି ଚଉପତି ଆକରେ ବୁଝେଇଦେମା। ମାମୁଁ ଗୋ, କେନ୍ତା ବୁଝେଇ ମଙ୍ଗାମା ବୋଲଛେଁ ଗୋ? ଏ ମାଇ, ସମ୍ବଲପୁରୀ ଚଉପତି ସବ୍ ବୁଝାଉଛନ୍। ବୋଲେ କେନ୍ଟା ନି ବୁଝାବାର୍? ଛାନ୍ଦ, ଓଡ଼ିଶୀ, ଚଉପତି କେତେ ହେନ୍ତା ମାନେ ଟିକେ ଟିକେ ଆସୁ। ନନେ, ହଁ। ମା ମାମୁଁ ବୋଲଛନ୍ ଛାନ୍ଦ ଆକରେ ବୁଝେଇ ଦିଅ ବୋଲିଛନ୍। ହଁ। ବୋଇଲେ ରାଧାକେ ଛାନ୍ଦ ଆକରେ ବୁଝେଇ ଦେମା। ହଁ। ନନେ, ହଁ। ପଦକୁ ପଦ ଅଟଇ ଅମୃତ। ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ହରିବଂଶର ଇ ପଦ। ହଁ। ଶ୍ରୀ ଅଚ୍ୟୁତକ କବି ଲେଖିଲେ କ ଭାବି ଶିବ ପାର୍ବତୀ ସମ୍ବାଦ। ନନେ, ଲୋକ୍ ଡଁଡ଼କେ ଭଁଡ଼ ବୋଲସନ୍। ହେଲା କରି ଜାନଲା ଡଁଡ଼। ନାହେଲେ ଭଁଡ଼ ବଏଲା। ନାହେଲେ ଭଁଡ଼। ବଏଲା। ମାଛ ଖାଇବ ଖଣ। ହଁ। ନାଟ ଦେଖିବ ଡଣ୍। ହଏ। ଡଣ୍ କେନୁ ଉତ୍ପନ୍ନ? ସେଇ ଶାସ୍ତ୍ରନୁ ଲୋ। ସେହି ହରିବଂଶରୁ। ହଁ, ହଁ। ଜଣେ ହରିବଂଶ ଶୁନିଦେଲେ, ହଁ, ଅଧାତିଆ ଲୋକ ମୁକ୍ତି ପାଇ ଯାଉଛନ୍। ହେଟା ଜ୍ଞାନୀ ମାନେ କହୁଥିବେ, ମୁରୁଖ ମାନେ କାଁ ବସନ୍ ଜାନିଛ? କାଁ ବସନ୍? ସମ୍ବଲପୁରୀ ପଦେ ଗାଏତା ବେଲେ ସେ କୋଟିଆ ବେଛୁ ଗାଏତା ବେଲେ ଆମେ ମୁକ୍ତି ପାଏତୁ। ହେ ସମ୍ବଲପୁରୀରେ କିଛି ମହତ୍ୱ ନାଇଁ ନ। ହଁ। ସମ୍ବଲପୁରୀ ଛୁଆ ଗୁଟେ ବି ଗାଇ ପାରୁଛେ। ପଏଲା। ହେ ଛାନ୍ଦ ଓଡ଼ିଶୀ ଚମ୍ପୁ ଛୁଆ ଗୁଟେ ଗାଇ ଦେଖୁ ତ। ହଁ। ନନେ, ମା ବୁହେନ ସମସ୍ତଙ୍କର ସମାନଟା। ଇ ଜାଗାରେ ଯଦି ନାନା କି ଗୀତ ଗାଇ କରି ଯିମା, ହଁ, ସକାଲ ପାଇଲେ ଲୋକ କାଣା ବଲବେ ଜାନିଛ? କାଁ ବଲବେ? ମା, ସେ ସପ୍ରନା ଆସିଥିଲା, କାଁ କାଣା ବୁଝାଲା ଯେ କେହେ ସୁର୍ ନାଇଁ। ଓଏ! ସକାଲ ପାଇଲେ ପଲାଲା ବଲବେ। ସମସ୍ତଙ୍କର ସମାନଟା। ସମାନଟା। ଡଣ୍ କେ ଡଣ୍ ହିସାବେ କଲେ ଯାକି। ହଁ। ହେଲେ ଶୁଣୁନ୍, ଡଣ୍ ହେସି କି ଭଣ୍ଡ ହେସି ଯେ। ହଏ। ସପ୍ରନାଗ ଡଣ୍ କେ କେତେବେଲେ ବି ଭଣ୍ଡ ନାଇଁ କରେ। ଡଣ୍ କେ ଡଣ୍ ହିସାବେ କରସି। ମା ମାନେ, ବାପା ମାନେ, ଦାଦା ମାନେ ଯେନ୍ତା ସମସ୍ତେ ବୁଝି ପାରୁଥିବେ, ହେନ୍ତା ବୁଝେଇ ଦେବାର କଥା। ନାଇଁ, ନାଇଁ, ଡଣ୍ କରି ଯାଉଛେ ବଲବା, ଚୁମା ଦେ ରେ ଧନ। ଏଟା ତ ଯୌବନ ହେ। ମତେ କେନ୍ତା କେନ୍ତା ଲାଗି ଗଲାନ। ହଏ। I love you. I hate you. ମା, ଯେ ଇଟା ହେନ୍ତା ପାର୍ଟି ନାଇଁ ସେ। ହ୍ୟାଲୋ। ନନେ, ରାଧାକେ ଛନ୍ଦ କରି ବୁଝେଇ ଦେମା। ହ୍ୟାଲୋ। ମା ମାନେ, ବାପା ମାନେ, ଦାଦା ମାନେ ଯାହା ବି ବସିଛନ୍, ହଁ, ସମସ୍ତେ ବୁଝି ପାରୁଥିବାର କଥା। ସତ୍ କଥା ଲୋ। ନନେ, ରାସ ମଧ୍ୟେ ମୋର ନାମ ତ୍ରିପୁରା, ରାତ୍ର ଦିନ ଦେଉଥିଲି ପହରା। ରାବଳନ୍ତେ ସା ଦ୍ୱିଜ ପସରା, ରା ଅକ୍ଷରକୁ କରି ଆସରା ଯେ, ରାଉଛି ହଇ ଅସ୍ଥିରା ଯେ, ରା ଅକ୍ଷରଟି ଭୂଷଣ୍ଡ ଯେପକି ହୋଇଅଛଇ ଅମରା ଯେ। ନନିଲା। ହଁ। ପ୍ରଥମରେ ରା ଗଲା, ହଁ, ଦ୍ୱିତୀୟରେ ଆସିଗଲା ଧା ଲୋ। ଧା। ହଏ, ହଏ। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ, ଧ୍ୟାନରେ କାରଣ କ୍ଷୁଧା ଗୋ। ଧ୍ୟାଇଛି ଅଜ୍ଞାନ ସନ୍ତୋଷ ଧାମ, ମୁଖେ ବୋଲି ରାଧା ରାଧା ଗୋ। ନନିଲ। ହଁ। ମା, ରାଧା ରାଧିକା ତ ସରିଗଲା। ହଁ। ହେଲେ ସବୁ ଲୋକକେ ସବୁ ଜିନିଷ ପସନ୍ଦ ନାଇଁ ଲାଗେ। ସତ୍ କଥା। ମା, କାହାକେ ଆମ୍ ଚଟନି ତ କାହାକେ ତେତେଲ ଚଟନି ତ କାହାକେ ଲେମୁ ଚଟନି ତ କାହାକେ ପାତଲଘଣ୍ଟା ଚଟନି। ଓଏ! ହେନ୍ତା ଲୋକର ମନ ଜାନିକରି ଟିକେ ଦେଇଦେ ତ ବୋଲେ ବନେ ହେତା ବୋଲୁଛେଁ। ମାମୁଁ ଗୋ। ତମକେ କେନ୍ଟା ଭଲ୍ ଲାଗ୍ସି? ମତେ ହେ ଆମିଲ ଜିମିଲ ଟିକେ ଦେତୁ ବୋଲେ ହେ ଲାଗତା ରେ ମା। ମାରେ ଗାଁଡ଼ ଶୁଆ ଗାଁଡ଼ ପୁରତୁନୁ ହେବୁ। ଟିକେ ଦେ, ଚାଟି ଦେସି ଆଁ। ଓଏ, କୁକୁର ମାନେ ଚାଟସନ୍ ଗୋ। ମୁଇଁ ତ ଭଗବାନକେ ଦୁଆ ମାଗୁଛେଁ, ମତେ ଆର ଜନମରେ କୁକୁର ଜନମ ଦେ ଯେ ମୁଇଁ ସବକଟା ଚାଟମି ବୋଲଛେ। ଆର୍ ମେରେ ପଡ଼ି ଗଲେ ଯେ। କୁଇ, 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 କୁଇ। ୟେସ୍, ୟେସ୍ ବୋଲତେ ପଲାବୁ। ଚେସ୍, ଚେସ୍ ନି ବୋଲଛେ। ମାମୁଁ ଗୋ, ହେନ୍ତା ହେଲେ ଚଟନି ଟିକେ ଦେଇଦେମା ନାଇଁ କେଁ? ହୋଏ! ହାଁ? ମାମୁଁ ଗୋ, ହେଟା ନି ହେଲେ ଭଲ୍ ଲାଗେ କେଁ ବୋଲୁଛେଁ। ଏ ଉଛୁଲା ଯବନ ମୋର। ନାଇଁ ଉଛଲା, ନାଇଁ ଉଛଲା, ଉଛଲିଲେ ତଲେ ପଡ଼ିଯିବା, ବରବାଦ ହେଇଯିବା। ଏ ମତେ ପାଗଲ କଲା ବାରମ୍ବାର। ଏ ଉଛୁଲା ଯବନ ମୋର। ମାମୁଁ ଗୋ, ଏ ଉଛୁଲା ଯବନ ମୋର। ଏ ମତେ ପାଗଲ କଲା ବାରମ୍ବାର। ଉଛୁଲା ଯବନ ମୋର। ଏ ମତେ ପାଗଲ କଲା ବାରମ୍ବାର। ଉଛୁଲା ଯବନ ମୋର। ଉଛୁଲା ଯବନ ମୋର ମନ ଚନ ଚନ। ଉଛୁଲା ଯବନ ମୋର ମନ ଚନ ଚନ ଗୋ, ମନ ଚନ ଚନ। ମା ଗୋ, ପତ୍ରେ ଶିକାର ନିହନ ଗାଡ଼ସା କେନ୍ତା ହଉଛେ ଦେଖ ତ। କାଁ କରମୁ, ମୋର ଗାଡ଼ି ଗୁଟେ ବ୍ରେକ୍ ଡାଉନ୍ ପକେଇ ଦେଇଛେ। ସତେ କେଁ? ମାମୁଁ ଗୋ, କାଁଦେ ବ୍ରେକ୍ ଡାଉନ୍ ପକେଇଛୁ? ପୁରା ମନା କଲେ ଇ ଗାଁ ରାଜା ମାନେ ଦେଖ ତୁ କାଁ। ସତେ କେଁ? ଏ ଉଛୁଲା ଯବନ ମୋର ମନ ଚନ ଚନ ଗୋ, ମନ ଚନ ଚନ। ମାମୁଁ ଗୋ, ଏ ବାସେ ନେଇ ନା ମୋର ଭମର, ଉଛୁଲା ଯବନ ମୋର। ଏ ମତେ ପାଗଲ କଲା ବାରମ୍ବାର, ଉଛୁଲା ଯବନ ମୋର। ମତେ ପାଗଲ କଲା ବାରମ୍ବାର, ଉଛୁଲା ଯବନ ମୋର। ବାର ତରା ତରା ପୂର୍ଣ୍ଣିମା କା। ହଁ, ହଁ। ବାର ତରା ତରା ପୂର୍ଣ୍ଣିମା କା। ଓଏ ଗୋ। ଅନ୍ଧାର ରାତି ବଇଠା ଦେଖା। ଦେଖଉଥା। ବାରକେ ସମ୍ଭଲାଛେ। କଲେ କଲେ କରି। ଅଧ ରାତିଆ ତୁ ବାଣି ଢୁଲିଆକେ ଘା ମଖେଇ ଦେ ତୁ ତେ। ଓଏ, ଫୁଲୁଛେଁ। ଟୁରା ପିଲାରେ ମା, ମୋର୍ କିହେ ନି। ତୁଇ ନ ସବୁ। ତୋର କିହେ ନ, କେସେ କମଉଛୁ, ଘରେ ଦୁସନା କରି ନି ଶୁଇତୁ। ତୁଇ ତ ସବୁ ମୋର୍ ମା, ମୋର୍ ମା, ମୋର୍ ବଡ଼େଇ, ମୋର୍ କାକି, ମୋର୍ ମାସି, ମୋର୍ ମାଝି। ଓଏ, ତୋତେ ଲାଜ ନି ଗାଡ଼ସା, ମୁଇଁ ତୋର ମାଝି ହେ। ଇଏ ରେ ମାଇଲା ଝଉ। ଛିଡ଼ା ପଟା ଧରି ଘରକେ ଯାଉ। ଓଏ, କହ। ପୁରା ରେ ଦୁଃଖ। ହଁ, ହଁ। ଏ ଦୁଃଖ। ହଁ ଗୋ। ଛାଲ ଛାଡ଼ି ଗଲା ଟାମଡ଼ି ଦେଖ। ଆରେ। ପଲ୍ଲୀ ପାଖେ ରାମପୁର। ହଁ, ହଁ। ଇଆଡ଼େ ସିଆଡ଼େ ନେଇ ହେବୁ କାଁ ହୟ ଗୋ ବାଣୀ, ଛାଲ ଛଡ଼େଇ ଦେମି ତିନ୍ ପୁର। ତୋତେ ଲାଜ ନି କି ମତେ ସରମ ନାଇଁ ଯେ। ଆର୍ ଆମର୍ ଲିସନ ବାଲାକେ ଗରମ ନି। ହଁ ଗୋ। ମାମୁଁ ଗୋ, ଏ ଖାଉଛେଁ, ପିଉଛେଁ, ଶୁଉଛେଁ ଘରେ ଗୋ, ଝୁମୁରା ନାଇଁ ଲାଗେ ରାତି। ପୁଆ ଖାଉଛୁ, ପିଉଛୁ, ଆର୍ ତୋତେ କାଁ ହେଲା ବେ ଝୁମୁରା ନାଇଁ ଲାଗବା? ମାମୁଁ ଗୋ, ହେଁ? କାଣା କି ଆର୍ ଝୁମୁରା ଲାଗବା ଗୋ? କାଁ ହେଲା ଯେ ରେ ମା? ମନ ପରଛା ନାଇଁ ନ। ଯଦି ଝୁମୁରା ନାଇଁ ଲାଗଲା, ହଁ। ଗୁଟେ କାମ କରବୁ। କ୍ୟା କାମ କରମି? ଟୁଆଁ 5ଟା ଦେବୁ ଆର୍ ଫେଭିକ୍ୱିକ୍ ଟିକେ ଘିନି ଆନବୁ। ଯେ କାଁ କରମି ହେଟା କି? ଆଁଖ ତଲେ ତଲେ ଚିପକେଇ ଦେବୁ, ଅଚିନ୍ତା ଶୋଇବୁ। ମୋର୍ ଆଁଖ ଫୁଟି ନି ଯାଏ ଆରସୁଆ। ନାଇଁ, ତୋତେ ଆର୍ କେତେବେଲେ ଝୁମୁରା ଲାଗୁଥିବା ନା? ମା ଗୋ, ହେ ଆଁଖ ଲୁମି ହେଇଥିବା, ଝୁମୁରା ଲାଗବା ହେଟା। ହଁ, ହଁ। ଏ ଖାଉଛେଁ, ପିଉଛେଁ, ଶୁଉଛେଁ ଘରେ ମା, ଝୁମୁରା ନାଇଁ ଲାଗେ ରାତି। ସାଙ୍ଗଠୁ ଏନ୍ ମାର୍କ ଘର କରା ଦେଖି ଗୋ, କରତି ହେଉଛି ଛାତି। ଖାଉଛେଁ, ପିଉଛେଁ, ଶୁଉଛେଁ ଘରେ ଗୋ, ଝୁମୁରା ନାଇଁ ଲାଗେ ରାତି। ସାଙ୍ଗଠୁ ଏନ୍ ମାର୍କ ଘର କରା ଦେଖି ଗୋ, କରତି ହେଉଛି ଛାତି। ଦାଦା ବହୁ ମୋର ନାଇଁ କାଏଁ ଜାନୁଛନ୍, ଦାଦା ବହୁ ମୋର ନାଇଁ କାଏଁ ଜାନୁଛନ୍। ମାମୁଁ ଗୋ, ଜାନିଛୁ ନା ବାଲେଶ୍ୱର କେନେ ବୋଲୁଛେ? ଏ ମା, ଜାନି ପାରଲେ ତୋତେ ନାଇଁ ମ୍ୟାରେଜ କରତେ ନ। ଜାନି ନାଇଁ ପାରବାର୍। ଏ ଦାଦା ବହୁ ମୋର ନାଇଁ କାଏଁ ଜାନୁଛନ୍, ଦାଦା ବହୁ ମୋର ନାଇଁ କାଏଁ ଜାନୁଛନ୍। ଏ ମତେ ନାଇଁ ଦେଲେ ବାହାଘର, ଉଛୁଲା ଯୌବନ। ଏ ମତେ ପାଗଲ କଲା ବାରମ୍ବାର, ଉଛୁଲା ଯୌବନ ମୋର। ଏ ମତେ ପାଗଲ କଲା ବାରମ୍ବାର, ଉଛୁଲା ଯୌବନ ମୋର। बाल तेरा चिक रे तो गाल तेरा चिक। आहा। बाल तेरा चिक रे तो गाल तेरा ଚିକ୍। ସତେ କେଁ? ନଚା ଛାଡ଼ିବାନି ଲାଇନ ମରାସି। ଶିଖିଛେଁ। ଇଏ ରେ, କପାଲେ ଅଛେ ସିନ୍ଦୁର ଟିକା। ହଁ, ହଁ। ଗୁଡ଼ା ମାଖିଛୁ ଅଲତା। କିସଉତା? ବେଲବୁଡ଼ାକେ ନଲକୁଆଁକେ ପାଏନ୍ ଆନି ଗଲା ବେଲେ ହଏ ଗୋ ବାଣୀ, ଲାଇନ ମାରୁଥିଲୁ କେନ୍ତା? ଏଟା ମୋର୍ ଛୁଆ ଦିନର ବୟସ ରା ଗୋ। ତୋଟା ଫଡ଼କିସି ଭାଇ। ହଁ, ହେନ୍ତା ହେସି ଗୋ। ହଁ ଗୋ। କାଢ଼। ମାମୁଁ ଗୋ, ମୋର୍ ମା, ମୋର୍ ଦାଦା ବୋହୂ ସେ ଜାନି ନି ପାରବାର୍ ଗୋ। ହଏ। ମୋର୍ ମା ବାପା ବି ଜାନି ନି ପାରବାର୍, କେଁ ବୋଲୁଛେ? ଏ ମା, ମା ବୁଆକେ କହି ଆସି କା ମୁଇଁ ଜୁଆନ ହେନି ନା, ମତେ ବିହା କରିଦିଅ ବୋଲି। କାହାକେ ସେ କହେମି? ହେ ନିଜର ସାଙ୍ଗସାଥିକେ କହି ଆସି। ସକାଳ ବେଲେ କହି ଲାଗବୁ ସିନେ। ହଏ। ମାମୁଁ ଗୋ, ମା ବୁଆ ମୋର୍ ଟିକେ ଚିନ୍ତା ନାଇଁ ଗୋ, ଝି ମୋର୍ ହେଇଗଲାନ। କା ବୋଲି କହେମି ଅଡୁଆ ଲାଗୁଛେ ଗୋ, ଘରେ ରହି ଦିହି ଗଲାନ। ମା ବୁଆ ମୋର୍ ଟିକେ ଚିନ୍ତା ନାଇଁ ଗୋ, ଝି ମୋର୍ ହେଇଗଲାନ। କା ବୋଲି କହେମି ଅଡୁଆ ଲାଗୁଛେ ଗୋ, ଘରେ ରହି ଦିନ ଗଲାନ। ଉଛୁଲା ଯୌବନ ମୋର୍ ମନ ଚନ ଚନ, ଉଛୁଲା ଯୌବନ ମୋର୍ ମନ ଚନ ଚନ ଗୋ, ମନ ଚନ ଚନ। ମାମୁଁ ଗୋ, ଏ ଗୁଟେ ହେଲେ ଆଡଜଷ୍ଟ ହେତେ ଗୋ। ଏ ମା, ଡବଲ ସିମ୍ ନାଇଁ ଲଗା, ତୋର ମୋବାଇଲ ହ୍ୟାଙ୍ଗ ହେବା। ଗୁଟେ ସିମ୍ ତ ଲଗାମି ଗୋ। ଡବଲ ନାଇଁ ଲଗା। ହେ ଉଛୁଲା ଯୌବନ ମୋର୍ ମନ ଚନ ଚନ, ମନ ଚନ ଚନ। ଏ ପାସେ ନାଇଁ ନ ମୋର୍ ଲଭର, ଉଛୁଲା ଯୌବନ ମୋର୍। ଏ ମତେ ପାଗଲ କଲା ବାରମ୍ବାର, ଉଛୁଲା ଯୌବନ ମୋର୍। ଏ ମତେ ପାଗଲ କଲା ବାରମ୍ବାର, ଉଛୁଲା ଯୌବନ ମୋର୍। ନରସିଂହ ମିଶ୍ରର କୁକୁରା ଫାରମ। ହଁ, ହଁ। ନରସିଂହ ମିଶ୍ରର କୁକୁରା ଫାରମ। ଓଏ ଗୋ। ଅଣ୍ଡା ଖାଇବ ଗରମ ଗରମ। ନାଇଁ ଖାତି। ମାଛ ଖାଇବ ପି। ସତେ କେଁ? ଏନ୍ତା ବାଣୀ ଦେଖଲେ ମୁଇଁ ମାରତି ଗୁଟେ କିସ୍। ଓଏ। ଇଏ ରେ। ମୁଲି ପତ୍ର ପାନ ଟଲମଲ। ହଏ ଗୋ, ହଏ ଗୋ। ମୁଲି ପତ୍ର ପାନ ଟଲମଲ, ଦେଉଲେ ବାଜଲା ଖରା। ଆହା। ମାତେ ବଦଲେ ସାପ ଚାବିଛେ, ହଏ ଗୋ ବାଣୀ ଜମ ପଡ଼ିଛେ ଧରା। ମରା ହେଇଛେ। ଇଏ ରେ ମାଇଲା ଝଉ। ହଁ, ହଁ। ସିଧା ବଟା ଧରି ଘରକେ ଯାଉ। ଚାଲି ବସ୍, ଖରା। ପାନା ସାଲେ ଭଟ୍ଟା। ହଏ ଗୋ। ପାଣି ଖାଉଥିଲା ପାତଲ ଘଣ୍ଟା। ଖାଇବି ନାଇଁ। ଦେଗା ବଙ୍ଗଲା ଭାଟି। ହଏ ଗୋ। ଘର ଘୁଡ଼ା ଘରରେ ତ କାଠି। ହଁ, ହଁ। ଏ ହରି ପାରି ହଟ୍ଟା ଚାଲ। ସତା କେଁ? ସିଧା ବଟା ଧରି ଘରକେ ଚାଲ। ହଏ ଗୋ। ଶକର ବୁଝି ଶକମା। ହଁ, ହଁ। ଇଆଡ଼େ ସିଆଡ଼େ ନାଇଁ ହେଇକିରି ହଏ ଗୋ ବାଣୀ ଖଟ ବାର ଟିକେ ବସମା। ତୋର ଗନ୍ଧୁଆ ପରେ ଛିଡ଼ି ଯାଇ। ନାଇଁ ବସବୁ ରେ, ଢାକୁ ନାଇଁ ଦିଶନ୍ ରେ। ତୋର ଗନ୍ଧୁଆ ପରେ ଛିଡ଼ି ଯାଇଛେ ତୋରଟା। ହେ ଲିସନିଆ ପରେ ବସିଥିଲା ଯେ ଛିଡ଼ି ଗଲା ଘରକୁ। ଲାଗଲା ଗୋ। ଲାଗଲା। ତୋତେ ହେଇଛେ ବୋଲେ ମତେ ଗଲେ ହେଲା। ସତେ ବସ। ହେଲା ଭଳିଆ ଲାଗଲା। ରୋହି ଖିଆ। ଯେ ମାମୁଁ ଗୋ, ମୋର ବୋଉ କାଁ କାଁ ବୋଲଛନ୍ ଟିକେ ପଚରା। ଯିମୁ ନା ବୋଲଛନ୍, କ୍ୟାଁ ବୋଲଛନ୍ ବୋଲଛେ। ଆଁ? ଯିମୁ ନା ବୋଲଛନ୍, କ୍ୟାଁ ବୋଲଛନ୍? ଯିମୁ ନା ବୋଲୁଛେ ଗୋ। ଏ ହେଲା ବୋଲଛ? ମୁଇଁ ଆଗଲି ନୁ ଜାନିଥିନି ମୋର ବୋଉ ଯିମୁ ନା ବୋଲବେ ବୋଲି କରି। କାଣା ହେଲା? ମାମୁଁ ଗୋ, ଆମକେ ଠକମୁ ବୋଲୁଛନ୍ ଦେଖ ତ। ଓଏ! ଆଁ? ମାମୁଁ ଗୋ, ମା ଖାଲି କହିଦେଲେ ହେବା ଗୋ? ନାଇଁ। ରାଧିକା ବୋଲି ଗୀତ ତିନିଟା ଗାଇଦେଲେ, ରାଧିକା ହେଇ ନି ଯାଏ। ଏବଂ ରାଧା ବୋଲି ଗୀତ ଦୁଇଟା ଗାଇଦେଲେ, ରାଧା ହେଇ ନି ପାରେ। ମାମୁଁ ଗୋ, ଗାଇଦେଲେ ହେଇ ନି ପାରେ। ରା କେନୁ ଜନ୍ମ ହେଲା ଏବଂ ଧା କେନୁ ଜନ୍ମ ହେଲା? ରା କିଏ ଏବଂ ଧା କିଏ? ରା ହଉଛି କେଉଁ ଲିଙ୍ଗ ଏବଂ ଧା ହଉଛି କେଉଁ ଲିଙ୍ଗ? ରା ଓ ଧା ଭିତରେ ସମ୍ପର୍କଟା କାଣା? ଆର୍ ଏଟା କେନ୍ ପୁରାଣ ଥି ଅଛେ? ଯଦି ମୋର୍ ବୋହୁ ବୁଝେଇ ନାଇଁ ଦେବେ, ଇ ଗାଁ ଯେତେ ଦାଦା, ଭାଇ, ଆଜ୍ଞା, ମା, ବାପ ବସିଛନ୍ ଗୋ, କିହେ ବି ବୁଝି ନାଇଁ ପାରନ୍ ଗୋ। ତ ରାଧାକେ କହ ସିନା ପଚରଛୁ ବୁଝାବେ, ତେନେ ଯାକି ନ ଯିବାର କଥା ଭାବବେ। ସେନ୍ତା ବଏଲା ବୋ। କାଁ ବଲମି? କେନ ବିହା ହେଲେ ଦିଅର ବଲମି? ନାଇଁ ହେବାର ତା। ହେଇଗଲା ବୋଲି ହରେ। ସତେ କେଁ? ମାମୁଁ ଗୋ, ଇଟା ବୁଝାବାକେ ପଡବା ବଲ। ଓଏ! ମା ବୋଲେ ଇଟା ବୁଝେଇ ଦେଲେ ଯାକି। ଅଲବତ ବୁଝାବ। ସତ୍ କଥା ନାଇଁ ବୁଝେଇ ଦେଲେ ମା ମାନେ, ବାପା ମାନେ ଯାହା ବି ବସିଛନ୍। ହଏଲା। କେହି ବି ବୁଝି ନାଇଁ ପାରନ୍। ନାଇଁ ଲ। ମା ବୋଲେ ଇଟା ବୁଝେଇ ଦେବାକେ ପଡବା। ହଏଲା। ମୁନି କହୁଛନ୍ତି ରାୟା ଶୁଣ ଦେଇ ଚିତ୍ତ, ଆରାଧନା ସାଧୁ ରାଧାର ନାମ ହେଲା ଜାତ। ମୁନି କହୁଛନ୍ତି ରାୟା ଶୁଣ ଦେଇ ଚିତ୍ତ, ଆରାଧନା ସାଧୁ ରାଧାର ନାମ ହେଲା ଜାତ। ରାକାର ଯାଇଣ ଧାମେ ପ୍ରବେଶ ହୋଇଲା। ଏ ରାକାର ଯାଇଣ ଧାମେ ପ୍ରବେଶ। ତେଣୁ ରାଧା ନାମ ଗୋଟି ପ୍ରକାଶ ପାଇଲା। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଆଲୋ ଶୁଣ ନାନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଆଲୋ ଶୁଣ ନାନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ ନାନୀ। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ ନାନୀ। ହେ ରାଧା ବିନି କ୍ଷର ମାମୁଁ ପ୍ରକୃତରେ ବ୍ରହ୍ମ, ମୁରଲୀ ଡାକଇ ବ୍ରହ୍ମେ ଲଗାଇନ ପ୍ରେମ। ହେ ରାଧା ବିନି କ୍ଷର ମାମୁଁ ପ୍ରକୃତରେ ବ୍ରହ୍ମ, ମୁରଲୀ ଡାକଇ ବ୍ରହ୍ମେ ଲଗାଇନ ପ୍ରେମ। ଆର୍ ସେ ମୁରଲୀ ଅନୁକ୍ଷଣେ ଡାକେ ରାଧା, ରାଧା। ଆର୍ ସେ ମୁରଲୀ ଅନୁକ୍ଷଣେ ଡାକେ ରାଧା, ରାଧା। ହେ ରା ଅକ୍ଷରଟି ଜୀବ ପରମଟି ଧା। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଆଲୋ ଶୁଣ ନାନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଆଲୋ ଶୁଣ ନାନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ। ଯତ୍ର ଜୀବ ତତ୍ର ଶିବ, ଆତ୍ମା ଏକ ଅଟେ। ଆତ୍ମା ସିନା ପୂରି ରହି ଅଛି ସର୍ବ ଘଟେ। ଯତ୍ର ଜୀବ ତତ୍ର ଶିବ, ଆତ୍ମା ଏକ ଅଟେ। ଆତ୍ମା ସିନା ପୂରି ରହି ଅଛି ସର୍ବ ଘଟେ। ଆତ୍ମାକୁ ଚିହ୍ନିଲେ ସିନା ଜ୍ଞାନୀକୁ ପାଇବା। ଏ ଆତ୍ମାକୁ ଚିହ୍ନିଲେ ସିନା ଜ୍ଞାନୀକୁ ପାଇବା। ତେବେ ସିନା ଏ ସଂସାରୁ ପାର ହୋଇଯିବା। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଆଲୋ ସୁରୁ ନାନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଆଲୋ ସୁରୁ ନାନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ। ଇ କଥା ରହିଛି ବ୍ରହ୍ମ ବୈବର୍ତ୍ତ ପୁରାଣ, ଆର୍ ତାହାକୁ ପଢ଼ି ଲେଖିଲେ ସନ୍ତୋଷ ଧମ। ଇ କଥା ରହିଛି ବ୍ରହ୍ମ ବୈବର୍ତ୍ତ ପୁରାଣ, ଆର୍ ତାହାକୁ ପଢ଼ି ଲେଖିଲେ ସନ୍ତୋଷ ଧମ। ଏ ଦୋଷ ଥିଲେ ମୋତେ କ୍ଷମା ଦେବ, ଶୁଣ ହେ ଶୁଣ। ଏ ରାଧା ବୋଲି କରି ମୋର ନାମ, ଶୁଣ ହେ ଶୁଣ। ଏ ରାଧା ବୋଲି କରି ମୋର ନାମ, ଶୁଣ ହେ ଶୁଣ। ମାମୁଁ, ଧାନ ଘର ଦୁସରା, ଟାଇମ ହେଲା ଦୁସରା। ଆମେ ଯିମୁ ନା। ଏ ମା, ଚାଲି ବସ। ଇମା ବାରି ବାଇଗଣ ଗୁଲି ମା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ଏ ରାଧା ବାଣୀ ଆମେ ଯାଉଛୁ ଚାଲି, ମୋର ନାନୀ ମାନେ, ମୋର ମା ମାନେ, ମୋର ବୁହେନ ମାନେ। ସତେ ବାରେ ଦେବ ହୁଲହୁଲି ଯାଉଛୁ ଚାଲି। ଜୁଏ ବେଟିଆର କଲା ନାନୀ ମାନେ ମୋର କରଞ୍ଜ ପତର କଲା ଗୋ, ଜୁଏ ବେଟିଆର କଲା।